ଭୁଜି ଖାଇ ବଲେ କିଏ ଛାଡ଼େ? ଦୌଡ଼, ଦୌଡ଼, ଦୌଡ଼। ମିନି ବ୍ଲଗ ଦେଖବୁ ପୁତା। ଯାହେଁ ଗୁଟେ ବାହାରବୁ ବୋଲେ ତେଲ୍ ନାଇଁ ପକାଲେ ଆର୍ ହଉଛେ? ଆର୍ ଇଟାକେ ଦେଖ ତ, ଇଟା ଘଣ୍ଟେ ଟାକି ଟାକି ମୁଇଁ ପୁରା ଶୁଇ ପଡ଼ଲି। ଇଟା ଦୁନିଆକେ ଖାଇଲା ମୁହଁ ବେ। ଆଉ ଇତାର୍ ଷ୍ଟାଇଲ୍‌କେ ତ ପାରି ନାଇଁ ହେଲା। ଯେନ୍ ବତିରିଆ ଖରା କରୁଛେ, ତାଲୁ ପୁରା ସଟକି ଯାଉଛେ। ଆଉ ଏନ୍ତା ଖରାରେ ଲସି ଟିକେ ନାଇଁ ପିଇଲେ ହେବା କେଁ? ତାପରେ ମୋର୍ ସାଙ୍ଗ ଗୁଟେର ପାର୍ଟି ଥିସି ବୋଲେ ଆମେ ଗିଫ୍ଟ ଟିକେ ଘିନି ପକାସୁଁ ଆର୍ ବାହାରି ପଡ଼ସୁଁ ଘରକେ। ଲେଟ୍ ହେଇଯାଇଥିଲା ନ ବୋଲେ ମୁଇଁ ଗାଡ଼ି ଛାଡ଼ିକିରି ଦୌଡ଼ିତେଲ୍ ବାହାରସି। ଏଡ଼େ ଅନ୍ୟାୟକାରୀ ପରାଧୀ ଅଛନ୍ ଯେ, ଓହୋ। ତାପରେ ଇ ମୋର୍ ଦଦାର ବହୁର ପାର୍ଟି ଥିସି ବୋଲେ ଆମେ ସିଧା ପଲେଇ ଆସୁଁ ଷ୍ଟେଜ୍‌କେ, ପିଲାମାନେ ଗିଫ୍ଟ ଦେବାର୍ ଲାଗି। ଦେଇକିରି ସିଧା ପଲେଇ ଆସୁଁ ଆମେ ଭୁଜି ଖାଇବାର୍ ଲାଗି। ଖରା ଦିନେ ଭୁଜି ଖାଇବାର୍ ବଡ଼ା ମୁସ୍କିଲ୍ ଏ, ଫୁକି ଫୁକି ଖାଇବାର୍ ପଡୁଛେ। କଲେ କଲେ ତାର୍ ଦନାରୁ ମାଂସ ଫୁଟେ ଚୁରେଇ ନେଲି। ନିଏ ଆସିବ, ନିଏ। ଭାବନା ଅଛେ କି ନାଇଁ? ଭୁଜି ଭୁଜା ହେଇଥିନେ କେତେ ଖାଇ ପାରତ ହୋ? ପୁରା ତୁନ୍ ଶାଗ୍ ହେଇଥିଲା ଡୋଲେ। ପୁରା ଘିଚି ନେଚି ଯେ, ଘିଚି ନେଚି ଯେ ପୁରା। ହଜମ କରବାର୍ ଲାଗି ଥଣ୍ଡା ଟିକେ ପିଇଲି ଯେ ମତେ ନିଶା ହେଇଗଲା ରେ, ଝୁମରି ପଡଲି। ଦିଦି ଯେ କଡ଼ା ପାନ୍ ପାରେ କେ ଡାଙ୍ଗ।